ଆଉ ଦେଖୁନ୍, ଗୁଟେ ବଲରେ ଜିତି ପାରୁଛନ୍ କି କାଣା ଯେ ନିର୍ବାଚନ ବାଲେ। ଆର୍ ଇଆଡ଼େ କେତେ ଜୋଶ ଅଛନ୍ ଦେଖ, ନିର୍ବାଚନ ବାଲେ ପୁରା ଫୁଲ୍ ଜୋଶ। ଆଉ ପହଲା ବଲଟା ପହଲା ମାରି ଦେଇଛନ୍ ଗୁଟେ, ଆଉ ସାଢ଼େଟା ଚାରଟେ ହେବା ଭଲିଆ ଲାଗୁଛେ। ଚାରଟେ ତ ପୁରା ହେଇଗଲା, ଆଉ ନିର୍ବାଚନ ବାଲେ କେନ୍ତା ଦୌଡ଼ି ଦୌଡ଼ି ଆଉଛନ୍। ସୋ ହେ ଗାଇସ୍, ଜୁହାର, ଜୟ ମା ସମଲେଇ, ମସ୍ତ welcome to my new vlog। ଆଉ ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ମୁଇଁ ପୁରା ମସ୍ତ ଅଛେଁ। ତ ଗାଇସ୍, ଆଜିକା ହଉଛେ ଆମର୍ ଗାଁର କ୍ରିକେଟ ମ୍ୟାଚ୍, ଯେନେ ଫିଲହାଲ ତ ମୁଇଁ ଇହାଦେ ଶୁଇକିନା ଉଠିଛେଁ। ଆଉ ଇଆଡ଼େ କେତେ ଖରା ବି ହଉଛେ ଦେଖ, ଯେନେ ଇହାଦେ ହେଇଛେ ଟାଇମଟା 3:30 ବାଜିଛେ। ତ ଇହାଦେ ଯାଉଛେଁ ମୁଇଁ କ୍ରିକେଟ ଦେଖବାର୍ ଲାଗି ଆମର୍ ଗାଁର, ଯେନ୍ଟା ଇ କେତେଟା ମ୍ୟାଚ୍ ତ ହେଇ ସାରବାନ, ସକାଲୁଟା ମ୍ୟାଚ୍ଟା ଏଇଟା ହଉଛେ। ତ ବ୍ଲଗ୍ରେ କଣ୍ଟିନ୍ୟୁ ରହ ଆଉ ମ୍ୟାଚ୍ର ଏନ୍ଜୟ କର। ଫିଲହାଲ ତ ଇହାଦେ ମୁଇଁ ଏଇଟା ଘରୁ ବାହାରିକିନା ଯାଉଛେଁ, ଯେନେ ଚାଲି ଚାଲି ଯିମି। ଆଉ ଆମର୍ ଗାଁର ଭିଉ ଟିକେ ଦେଖିନିଅ କେନ୍ତା ଅଛେ ଯେ। ଆଉ ଇଆଡ଼େ ଏଇଟା ଧାନ୍ ମାନେ ବି କାଟିଲେନ, ଆଉ ଇ ଘର୍ ଧାନ୍ ବି ଏଇଟା ହେଇ ସାରଲାନ। ତ ଗାଇସ୍, ଇହାଦେ ଏଇଟା ଫିଲ୍ଡକେ ଆସି ସାରିନ, ଆଉ ଆମର୍ ଗାଁର ଏଇଟା ମ୍ୟାଚ୍ଟା ହେବା ଇହାଦେ ଷ୍ଟାର୍ଟ, ଯେନେ ଆମର୍ ଗାଁ ବାଲେ ଇଆଡ଼େ ଏଇଟା ପ୍ୟାର କରୁଛନ୍। ତ ଆମର୍ ଭାଇମାନେ ଏଇଟା ବସିଛନ୍ ଇନ, ବାବୁସାନ, ବାବୁନା, ବୀରେନ, ଆଉ ଇଆଡ଼େ ଆମର୍ ଟିମ୍ ବାଲେ ଏଇଟା ତାକର୍ ପ୍ରେୟାର କରୁଛନ୍। ଏନେ ଇହାଦେ ଫିଲ୍ଡିଂ ହେବା, ବ୍ୟାଟିଂ ହେବା। କାଣା ହେଇଛେ ବୋ ତମର୍? ଫିଲ୍ଡିଂ ହେଇଛେ ପରେ ତାକର୍। ତ ଦେଖୁନ୍ କେନ୍ତା ବଲ୍ ଦଉଛନ୍ ଆର୍ କାଣା ଯେ ଆମର୍ ଟିମ୍ ବାଲେ। ଆଉ ଇହାଦେ ଏଇଟା ଯିବେ ଆମର୍ ଟିମ୍ ବାଲେ ଏଇଟା ଫିଲ୍ଡିଂ କରି। ତ ମ୍ୟାଚ୍ର ମଜା ନିଅ, ଆଉ ମ୍ୟାଚ୍ ପୁରା ଖତରନାକ ହେବା ଭଲିଆ ଲାଗୁଛେ। ନାଇଁ, ଆମର୍ ଗାଁର ଏଇଟା ଫିଲ୍ଡରେ ଏଇ ବର୍ଷ ଏଇଟା ପହଲା ସିଜନ୍ ଏଇଟା ମ୍ୟାଚ୍ଟା କଲେ। ତ ଫାର୍ଷ୍ଟ ମ୍ୟାଚ୍ ଏଇ ସିଜନ୍ର ଏଇଟା। ତ ଦେଖୁନ୍ କିଏ କେନ୍ତା ଫାଇନାଲ୍ ନଉଛେ କାଣା ଯେ, ଆର୍ ଆମର୍ ଟିମ୍ ବାଲେ କେନ୍ତା ଖେଲୁଛନ୍ ଯେ। ତ ଇହାଦେ ଏଇଟା ସବ୍ ଏଇଟା ଯାଉଛନ୍ ଗୁଟେ ଗୁଟେ କରି ଫିଲ୍ଡିଂ କରି। ତ ଯେନ୍ଟା କି ଆମର୍ ଗାଁର ସାଙ୍ଗେ ଅଛେ, ତୁଲଣ୍ଡିର ସାଙ୍ଗେ ମ୍ୟାଚ୍ଟା ଅଛେ, ଯେନେ ତୁଲଣ୍ଡି ଇହାଦେ ଏଇଟା ବ୍ୟାଟିଂ କରବା। ତ ସାଉ ତୁଲଣ୍ଡି ବାଲେ ଏଇଟା ଆସି ସାରଲେନ ଓପନର୍ ବ୍ୟାଟିଂ କରବାର୍ ଲାଗି। ଯେନେ ଇ ମ୍ୟାଚ୍ ଏଇଟା ତୁଲଣ୍ଡି ଆଉ ଆମର୍ ଗାଁ ଅଛେ, ତୁଲଣ୍ଡି ଭିଏସ୍ ଧୁବାଗୁଡ଼ାର ଅଛେ। ମ୍ୟାଚ୍ଟା ପୁରା ଫୁଲ୍ ଏନ୍ଜୟ କର। ଆମର୍ ଗାଁ ଟିଙ୍ଗାଲୁ, ଟିଙ୍କୁ ଟିଙ୍ଗାଲୁ ମାନକୁ ଦେଖ କେନ୍ତା ଷ୍ଟାଇଲ୍ ଏଇଟା ବସିଛନ୍ ଯେ, ପୁରା ଲାଇନ୍ ଲାଇନ୍ କରି ଏଇଟା ବସିଛନ୍ ପୁରା। ବଲ୍ ଦଉଛେ ବୋ, ବିମା ବଲ୍ ଦଉଛନ୍, ଆଉ ଇଆଡ଼େ ଏଇଟା ବ୍ୟାଟିଂ କରୁଛନ୍ ତୁଲଣ୍ଡି ବାଲେ। ପହଲା ବଲ୍ ତ ପହଲା ଏଇଟା ଚାରଟେ ମାରଲେ, ଆଉ ସେକେଣ୍ଡ ବଲ୍ଟା ଏଇଟା ବିଟ୍ଟା ହେଇଛେ ଇହାଦେ। ତ ଦେଖୁଁ ଆଗକେ କେନ୍ତା ବଲ୍ ଦଉଛନ୍ ଯେ ଆମର୍ ବିମା। ଫେର୍ ସେକେଣ୍ଡ ବଲ୍ ବେଡ଼େ ଟଚ୍ ହେଇଯାଇଥିଲା, ଡଟ୍ ହେଇଯାଇଛେ ବଲ୍ଟା। ଭଲ୍ ବୋଲିଂ କରୁଛୁ। ଭଲ୍ ବଲ୍ଟା ଦଉଛନ୍। ହେନ୍ତା ନ। ତ ଦେଖୁଁ ଆଗକେ କେନ୍ତା ପିଟୁଛନ୍ ଯେ ଆମର୍ ବ୍ୟାଟ୍ସମ୍ୟାନ୍। ଆଜ୍ ଫେର୍ ମାରିଥିଲେ ହେଲେ କାଁ କରବ, ରହିଯାଇଛେ ବଲ୍ଟା। ଫେର୍ ବଲ୍ଟା ଗୁଟେ ବିଟ୍ ହେଇଗଲା। ଆଉ ଗୁଟେ ବଲ୍ ରହେଲା। ଫେର୍ ଓଭରଟା ଗୁଟେ ସମାପ୍ତ ହେଇଯାଇଛେ। କେତେ ରନ୍ ପିଟଲେ ବୋ? 4 ରନ୍। ଗୁଟେ ଓଭରରେ 4 ରନ୍ଟା ପିଟିଛନ୍ ତୁଲଣ୍ଡି ଦଲ। ତ ଭଲ୍ ବଲ୍ ଦେଇଛନ୍ ଆମର୍ ବିମା। ତ ଆମର୍ ଟିମ୍ ବାଲେ ଗୁଟା 5 ଓଭର ଏଇଟା 50 ରନ୍ ପିଟି ବାଲେ ଦେଖ କେନ୍ତା ଏଇଟା ହଉଛନ୍ ଯେ, ଇନ ରଡ଼ା କିଲ୍ଲା ଏଇଟା ଚାଲିଛେ। ଏନେ 5 ଓଭର ଏଇଟା 50 ରନ୍ ପିଟି ଦେଇଛନ୍ ଆମର୍ ଟିମ୍ ବାଲେକୁ। ତ ଇହାଦେ ଏଇଟା ବ୍ୟାଟିଂ କରବେ ଆଉ କିଏ କିଏ ଯିବେ ଯେ ଦେଖୁଁ। ତ ସୁରୁ ଆଉ ଚନ୍ଦନ ଇହାଦେ ଏଇଟା ଯାଉଛନ୍ ଓପନର୍। ତେନେ ଆମର୍ ହୁମିଦ ବ୍ୟାଟ୍ସମ୍ୟାନ୍ ତ ନେଇନ, କାହିଁ ଯାଇଛନ୍। ତ ଇହାଦେ ଏଇଟା ଚନ୍ଦନ ଆରୁ ସୁରୁ ଯାଉଛନ୍ ବ୍ୟାଟ୍ସମ୍ୟାନ୍, କେନ୍ତା ପିଟୁଛନ୍ ଯେ ଦେଖୁଁ। ଆଉ ସେ ଗାଁ ବାଲେ ବି ଏଇଟା ଫିଲ୍ଡିଂ କରବାର୍ ଲାଗି ପୁରା ପଲେଇ ଆସିଲେନ, ରେଡ଼ି ହେଇଯାଇଛନ୍ ଫିଲ୍ଡିଂ ପୁରା ସଜେଇ ସୁଜା କରି। ଆଉ ଇଆଡ଼େ ସୂର୍ଯ୍ୟ କିରଣ କେତେ ଦୂର ତ ଗଲାନ ଟିକେ ଦେଖ। ଏନେ ଆର୍ ଟିକେ ଡାଉନ୍ ହେଇଗଲେ ତ ଅନ୍ଧାର ବି ହେଇଯିବା ପୁରା, ଆର୍ ଖେଲି ବି ନାଇଁ ପାରନ୍ ଏମାନେ ମ୍ୟାଚ୍। ଦିଶୁଛେ ହେଲେ ଯେ 24-25 ଏଜ୍ର ଭଳିଆ ଦିଶୁଛେ। ତ ଦୁଇଟା ବଲ୍ ବି ବିଟ୍ ହେଇଗଲା ନା, ଆମର୍ ସୁରୁ ଗୁଟେ ବି ଟଚ୍ ନାଇଁ କରି ପାରବାର୍ ତାଲ୍, ଗୁଟେ ବି ସଟ୍ଟେ ନାଇଁ ମାରବାର୍ ତାଲ୍, ଚାର୍ କି ଛକା। ଆର୍ ତାକର୍ ଜର୍ସି ନମ୍ବର ଟିକେ ଦେଖ, 13, MPL player. ଆର୍ ପହଲା ବଲ୍ଟା ମାରିଦେଲେ ଇହାଦେ ଲେଗ୍ ସାଇଡ୍ ଚଉକା। ପୁରା ଚାରଟେ ଏଟା ମାରି ଦେଇଛନ୍। ଆର୍ ଆଉଟ୍ ହେଇଗଲେ ଆମର୍ ସୁରୁ, ଆଉ ଇହାଦେ ଏଟା ଯାଉଛନ୍ ଆମର୍ ମାନସ। ତ ଇହାଦେ ଏଟା ମାନସ ପିଟୁଛନ୍, ଦେଖୁଁ କେନ୍ତା ପିଟୁଛନ୍ କାଣା ଯେ। ପୁରା ଜୋରଦାର ଫିଲ୍ଡିଂ କରୁଛନ୍ ଆମର୍ ତୁଲଣ୍ଡି ବାଲେ। ଇହାଦେ ପହଲା ବଲଟା ମାରି ଦେଇଛନ୍ ତ ଲେଗ୍ ସାଇଡ୍। ଦେଖୁଁ, ଚାରଟା ତ ନି ହୁଏ ଭଲିଆ ଲାଗୁଛେ ଯେ ବଲଟା ରହିଯିବା ପୁରା। ଆଉ ଇଆଡ଼େ ରନ୍ଟେ ହେଇଗଲାନ, 2 ରନ୍ ଇଟା ଦୌଡ଼ୁଛନ୍, କେନ୍ତା ହଉଛେ ଯେ। ଆଉ 2 ରନ୍ ବି ଇଟା ହେଇଗଲାନ, 5ଟା ବଲ୍ ହେଇଛେ 6 ରନ୍। ଆଉ ଗୁଟେ ବଲ୍ ଅଛେ, ଦେଖୁଁ କାଣା ହଉଛେ କାଣା ନାଇଁ ଯେ। ମାନସ ଆର୍ ଲେଗ୍ ସାଇଡ୍ଟା ଘୁମେଇ ଦେଇଥିଲେ, ଆର୍ ହେଲେ ବି ନି ବାଜଲା। ଆଉ ଫିଲ୍ଡିଂ ବାଲେ ତ ପୁରା ବହୁତ ଜୋସ୍ରେ ଅଛନ୍ ଭଲିଆ ଲାଗୁଛେ। ଆଉ ରିଭର୍ସ ତ ମାରି ଦେଇଛନ୍ ଗୁଟେ ଅଫ୍ ସାଇଡ୍। ତ ଦେଖୁଁ କେନ୍ତା ଛିନୁଛନ୍ ଯେ, ଆଉ ଛିନି ଦେଇଛନ୍ କ୍ୟାଚ୍ଟା ବି, ଆଉ ଇଆଡ଼େ ଗୁଟେ ଆଉଟ୍ଟା ହେଇଯାଇଛେ। ତ ଇଆଡ଼େ ଦେଖିପାର, ମାନସଟା ଇଟା ଫେରିକା ଆଉଟ୍ ହେଇଗଲେ। ଆର୍ ଓଭର ସମାପ୍ତି ପରେ ରନ୍ ସଂଖ୍ୟା ହେଇଛେ 7 ରନ୍, ଆଉ ଦୁଇଟା ୱିକେଟ୍ ପଲେଇ ଗଲେନ ଆମର୍ ଆଡ଼ୁ। ଆଉ ଇହାଦେ ଆମର୍ ଆଡ଼ୁ ଯାଉଛନ୍ ଭୀମା, ପହଲା ବଲର। ଆମର୍ ଟିମ୍ ବାଲେ ତ ଗୁଟେ ପରେ ଗୁଟେ ଆଉଟ୍ ହେତେ ଗଲେ, ତିନିଟା ୱିକେଟ୍ ଗଲେନ, ହେଲେ ବ୍ୟାଟିଂ କିଛି ନାଇଁ ପିଟବାର୍, 6-4 ତ ନାଇଁ ପିଟବାର୍। ଆଉ ଇହାଦେ ଏଟା ଗୁଟେ ଛଅଟେ, ଚାରଟେ, ଚାର ବି ନାଇଁ ହେଲା, ଚାରଟା ବି ଗୁଟେ ନାଇଁ ହେଲା। ତ ଆମର୍ ଟିମ୍ ବାଲେ ପିଟି ପାରବେ କି ନି ଦେଖୁଁ। ଆମର୍ ଟିମ୍ ବାଲେ ତ ଗୁଟେ ପରେ ଗୁଟେ ଆଉଟ୍ ହେତେ ଗଲେ, ଆଉ ଚାର ଚୁରି ପିଟବାର୍ ନାଇଁ କିହେ, ଯେନେ ସବୁ ଆଉଟ୍ ହେତେ ଯାଉଛନ୍। ତ ଦେଖୁଁ ଆମର୍ ଟିମ୍ ବାଲେ ଜିତଉଛନ୍ କି କାଣା ଯେ ମ୍ୟାଚ୍। ଆଉ ଭୀମା ଇହାଦେ ଦେଖୁଁ କେନ୍ତା ପିଟୁଛେ ଯେ। Wide, wide. ଆଉ ଆମର୍ ଟିମ୍ ବାଲେ ଗୁଟେ ପରେ ଗୁଟେ ଆଉଟ୍ ହେତେ ଗଲେନ, କିହେ ନି ପିଟି ପାରବାର୍। ଆଉ ଦେଖୁଁ କେନ୍ତା ପିଟୁଛନ୍ କାଣା ଯେ, ମ୍ୟାଚ୍ ଜିତେ ପାରୁଛନ୍ କି ନି। ଆମର୍ ଟିମ୍ ବାଲେ ଏଟା ଗୁଟେ ପରେ ଗୁଟେ ଆଉଟ୍ ହେତେ ଗଲେ, କିହେ ତିନିଟା ୱିକେଟ୍ ତ ଯାଇ ସାରଲେନ, ଯେନେ ଇହାଦେ ଏଟା ଦୁଇ ଭାଇ ଅଛନ୍, କେନ୍ତା ପିଟୁଛନ୍ କାଣା ଦେଖୁଁ। ଆଉ ଇ ଦୁଇ ଲୋକ୍ ମ୍ୟାଚ୍ ଜିତାଲେ ଜିତାବେ ନ, ଯେନେ ତିନିଟା ତ ଆଉଟ୍ ହେଇ ସାରଲେନ ସବେ। ଆଉ ଆମର୍ ଟିମ୍ ବାଲେ କେନ୍ତା ଜିତଉଛନ୍ ଯେ ମ୍ୟାଚ୍ଟା ଟିକେ ଦେଖୁଁ ଆଉ ଏନ୍ଜୟ କର୍ମା। ଦୁଇ ଓଭରେ ଯେନେ 10 ରନ୍ ନ ହେଇଛେ। ବଢ଼ିଆ ଛିନୁଛନ୍। ଆଉ ଗୁଟେ ଓଭରେ ଯେନେ 21 ରନ୍ ଅଛେ, ଆଉ ପାଞ୍ଚଟା ବଲ୍, ଗୁଟେ ବଲ୍ଟା ବିଟ୍ ହେଇ ସାରଲାନ। 5ଟା ବଲେ 21 ରନ୍। ଦେଖୁଁ ଭୀମା ପିଟୁଛନ୍ କି କାଣା ଯେ। ଫେର୍ ଗୁଟେ ବଲ୍ଟା ବିଟ୍ ହେଇଗଲା। ଆର୍ ନି ଜିତନ ଭଲିଆ ଲାଗୁଛେ ଆମର୍ ରୁଡ଼ାର ବାଲେ। ଆଉ ଆମର୍ ଗାଁ ବାଲେ ତ ହାରିଗଲେ। ତ ଇହାଦେ ଏଟା ପଡ଼ିଆ ବାହାଲ ବାଲେ ବ୍ୟାଟିଂ କରୁଛନ୍, କେନ୍ତା କରୁଛନ୍ ଟିକେ ଦେଖୁଁ। ତ ଗାଇସ୍, ଏଟା ଫାଇନାଲ୍ ମ୍ୟାଚ୍ଟା ଚାଲିଛେ, ଯେନେ ନିର୍ବାଚନ ଆଉ କାଁ କାଁ ଏଟା ପଡ଼ିଆ ବାହାଲ ଆଉ ନିର୍ବାଚନ, ଏଟା ଫାଇନାଲ୍ ମ୍ୟାଚ୍ଟା ଚାଲିଛେ। ଯେନେ ପଡ଼ିଆ ବାଲେ ଇହାଦେ ଏଟା ବ୍ୟାଟିଂ କରୁଛନ୍, ଫାର୍ଷ୍ଟ ବ୍ୟାଟିଂ କେଁ ଯେ? ଫାର୍ଷ୍ଟ ବ୍ୟାଟିଂ ଏଟା କରୁଛନ୍ ଯେନେ ପଡ଼ିଆ ବାହାଲ ବାଲେ। ତ ଦେଖୁଁ ଫାଇନାଲ୍ କିଏ ଜିତୁଛେ, ଦୁଇଟା ୱିକେଟ୍ଟା ପଲାଲେନ। ଆର୍ ଆଉଟ୍ରେ ତ ଆଉଟ୍ ହେତେ ଯାଉଛନ୍, ଗୁଟେ ଗୁଟେ କରି ଆଉଟ୍ ପୁରା ହେତେ ଯାଉଛନ୍। ଆଉ ଅନ୍ଧାର ତ ହେଲାନ ଜାନିଛ କି, ବଲ୍ ବି ନି ଦିଶୁଥିବା, ଯେତେ ତେଜ୍ ମାରି ଦଉଥିବେ ବେଲେ। ଫାଇନାଲ୍ ମ୍ୟାଚ୍, ଆଉ ଦେଖ ଗୁଟେ ଉପରେ ଗୁଟେ ଆଉଟ୍ ହେତେ ଯାଉଛନ୍, ଫେର୍ ଗୁଟେ ଆଉଟ୍ ଇହାଦେ ହେଇଗଲେ ଏଇଟା, ଆଉ ଫେର୍ ଗୁଟେ ଆଉଟ୍ ହେଇଗଲେ। ଆଉ ଇଆଡ଼େ ଅଛନ୍ ନିର୍ବାଚନ ବାଲେ ଯେନେ ତାଲି ପିଟୁଛନ୍। ଜିତବେ ତ ଇଟା ଫାଇନାଲ୍ ଭଲିଆ ଲାଗୁଛେ, ଗୁଟେ ଗୁଟେ ଆଉଟ୍ ହେତେ ଯାଉଛନ୍, ଯେନେ ପଡ଼ିଆ ବାହାଲ ବାଲେ ପୁରା ତିନି ଚାରିଟା ଆଉଟ୍ ହେଇଗଲେନ। ଆଉ ଅନ୍ଧାର ବି ହେଇଗଲାନ ଉପର ସେ, ସେଥିର୍ଲାଗି ଦିଶୁ ବି ନି ଥିବା। ଆଉ ଇଟା ଆମର୍ ଇଆଡ଼େ ରୋହିତ ଶର୍ମା ଇଟା ବ୍ୟାଟିଂଟା ଆସିଛନ୍। ଫେର୍ ଗୁଟେ ଆଉଟ୍ ହେଇଗଲା ଇଟା ଦେଖ, ଫେର୍ ଗୁଟେ ରନ୍ ଆଉଟ୍ଟା ହେଇଗଲା, ଫେର୍ ଗୁଟେ ରନ୍ ଆଉଟ୍ ହେଇଗଲା। ଫିଲ୍ଡର ବାଲେ ତ ଭଲ୍ ଫିଲ୍ଡିଂ କରିଛନ୍, ବହୁତଟା ଆଉଟ୍ ହେଇଗଲେନ, ତିନି ଚାରିଟା ପୁରା। ଆଉ ଏ ମ୍ୟାଚ୍ଟା ଚାଲିଥିଲା ଯେନେ ଓଭରେ ଓଭରେ ପରେ। ଓଭରେ ପୁରା ତିନି ଚାରିଟା ୱିକେଟ୍ ପୁରା ପଲେଇ ଗଲେ। କେତେ? 2 ରନ୍ ଟାର୍ଗେଟ୍ ଦେଇଛନ୍ ପରେ, ଦେଖୁଁ କେନ୍ତା ଜିତୁଛନ୍ କି ନି ଯେ। ନିର୍ବାଚନ ବାଲେ ତ ଏଟା ଜିତବେ ଭଲିଆ ଲାଗୁଛେ ପୁରା, ଫୁଲ୍ 100% ଜିତବେ ବୋଲୁଛୁଁ। ତ 2 ରନ୍ ଟାର୍ଗେଟ୍ ଦେଇଛନ୍ ପଡ଼ିଆ ବାହାଲ ବାଲେ। ଆଉ ଦେଖୁଁ ଗୁଟେ ବଲ୍ରେ ଜିତି ପାରୁଛନ୍ କି କାଣା ଯେ ନିର୍ବାଚନ ବାଲେ। ଆର୍ ଇଆଡ଼େ କେତେ ଜୋସ୍ ଅଛନ୍ ଦେଖ, ନିର୍ବାଚନ ବାଲେ ପୁରା ଫୁଲ୍ ଜୋସ୍। ଆଉ ପହଲା ବଲ୍ଟା ପହଲା ମାରି ଦେଇଛନ୍ ଗୁଟେ, ଆଉ ସାଢ଼େ ଏଟା ଚାରଟେ ହେବା ଭଲିଆ ଲାଗୁଛେ। ଚାରଟେ ତ ପୁରା ହେଇଗଲା, ଆଉ ନିର୍ବାଚନ ବାଲେ କେନ୍ତା ଦୌଡ଼ି ଦୌଡ଼ି ଆଉଛନ୍। ଆଉ ନିର୍ବାଚନ ବାଲେ ଏଟା ଫାଇନାଲ୍ ଜିତି ବି ଗଲେ। ତ ନିର୍ବାଚନ ବାଲେ ଫାଇନାଲ୍ ତ ଜିତି ଗଲେ, ଆମର୍ ଗାଁ ବାଲେ ତ ହାରିଗଲେ ନ ଆଗରୁ ବି। ତ ଆଉ ଡେରି ନି କରୁ, ଆମେ ଘରକେ ଏଟା ପଲଉଛୁଁ ନ। କାଁ କରବ ହୋ, ଇନ ହାରିଗଲେ ଆମର୍ ଗାଁ ବାଲେ ଆରୁ। ତ ଇଆଡ଼େ ଏଟା ନିର୍ବାଚନ ବାଲେ ଜିତିଗଲେ, ବହୁତ ଖୁସ୍ ପୁରା।